ଆଜି ଆମର୍ ସ୍କୁଲକେ ଯାଦୁପେଡ଼ି ଆଇଛେ, ତ ସେଥିର୍ଲାଗି ଆମର୍ ସତ୍ୟ ସାର୍ ଯାଦୁପେଡ଼ିକେ ଖୋଲୁଛନ୍। ବହୁତଟି ସାମାନ ଅଛେ, ଛୁଆମାନଙ୍କର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ। ଆଉ TLM ହିସାବେ ତାକେ ବହୁତ ବଢ଼ିଆ ହିସାବରେ ୟୁଜ୍ କରିପାରମା, ଛୁଆମାନଙ୍କର୍ ଲାଗି ବହୁତ କାମ୍ ଆସ୍ବା ଏଇଟା। ଚାଲ ଦେଖମା, ଭିତରେ କାଣା କାଣା ଅଛେ, କେନ୍ କେନ୍ ସାମାନ ଅଛେ, ଆଉ ତାକର୍ ବ୍ୟବହାର କାଣା, ସବୁ ଜିନିଷ୍ ଗୁଟେ ପରେ ଗୁଟେ ଦେଖମା। ବହୁତ ବଢ଼ିଆ ଲାଗ୍ବା, ଭିଡ଼ିଓ ଲାଷ୍ଟ ତକ୍ ଦେଖବେ। ବଢ଼ିଆ, ବଢ଼ିଆ ଅଛେ। ଆଜ୍ଞା ଆମର୍ ତାଲା ଖୋଲୁଛନ୍, ତାଲା ଖୋଲବେ ଏବେ। ଆଉ ସାମାନ ଦେଖମା, ବହୁତ ବଢ଼ିଆ, ୱାହ, ବହୁତ ବଢ଼ିଆ ଦିଶେ। କେତନି କେତେ ସାମାନ ଅଛେ, ଲାଖେ 2 ଲାଖ ଟଙ୍କାର ସାମାନ ଏନ୍ତା ଲାଗୁଛେ ତ। କେତନି କେତେ ସାମାନ ଅଛେ। ପହଲା ଏଟା ଫ୍ରାକ୍ସନ୍ ବକ୍ସ, ଯେନ ଫ୍ରାକ୍ସନ୍ ପିଲାମାନେ ଶିଖି ପାରବେ। ଦେଖି ପାରୁଥିବ ଏଟା କେତେ ୟୁଜଫୁଲ୍ ଯେ, କେତେ କାମ୍ ଆସ୍ବା ଯେ। ଯଦି ଏଟା ମାନେ ଆମେ ବ୍ୟବହାର କର୍ମା, ଛୁଆମାନଙ୍କର୍ ଫ୍ରାକ୍ସନ୍ ଉପରେ ଯେନ୍ କନଫ୍ୟୁଜନ୍ଟା ଅଛେ, ସେଟା ନିଶ୍ଚିତ ଦୂର ହେଇଯିବା। ଏଟା ଗୁଟେ ଫ୍ଲୁଟ୍ଟେ, ଏତାର ବି ୟୁଜ୍ ଅଛେ, ଆଗକେ ଜାନ୍ମା ଆମେ। ଏଟା ଗୁଟେ ଟେଡି ବିୟର୍ଟେ, ଯେନେ ନମ୍ବର ଆଉ ଓଡ଼ିଆ ଅକ୍ଷର ଅଛେ, ପିଲାମାନେ ବହୁତ ଖୁସିରେ ଶିଖି ପାରବେ ଏଟାକେ। ବହୁତ ବଢ଼ିଆ ଅଛେ। ଏଟା ଆମର ଫ୍ଲାସ୍ କାର୍ଡ ବୋଧେ ଲାଗୁଛେ। ଯେନ୍ ଜାଗାରେ ଦେଖ ବଢ଼ିଆ ଅଛେ। ନମ୍ବର ଶିଖବାର୍ ଲାଗି ବହୁତ ୟୁଜଫୁଲ୍ ହେବା ଏଟା। ପିଲାମାନେ ଖୁସିରେ ଶିଖି ପାରବେ। ଏଟା ଇଂଲିଶର ଫ୍ଲାସ୍ କାର୍ଡ ଏ। ଆଉ ଯେନେ କି ପିଲାମାନେ ୱାର୍ଡ ସାଙ୍ଗେ ସେଣ୍ଟେନ୍ସ ଫର୍ମେସନ୍ ଶିଖି ପାରବେ। କେତେ ୟୁଜଫୁଲ୍ ଦେଖ, ପିଲା ନିଜେ ଆଉ ଖେଲି ଖେଲି ୱାର୍ଡ ତାର ସାଙ୍ଗେ ସାଙ୍ଗେ ସେଣ୍ଟେନ୍ସ ଫର୍ମେସନ୍ ଶିଖବା, ଯେନ୍ଟା କି ଇଂଲିଶ ପ୍ରତି ତାର ଯେନ୍ ଗୁଟେ ଭୟ ରହୁଛେ, ତାର ନିଶ୍ଚିତ ରୂପେ ସେ ଭୟଟା ଦୂର ହେବା। ଏନ୍ତା TLM ମାନେ ପ୍ରତି ଘରେ ରହିଲେ, ପ୍ରତି ସ୍କୁଲ ଥି ରହିଲେ, ପିଲାମାନଙ୍କର ଭିତରେ ଯେନ୍ ଇଂଲିଶ ପ୍ରତି ଯେନ୍ ଗୁଟେ ଆମର ଡର ରହୁଛେ, ନିଶ୍ଚିତ ରୂପେ ସେଟା ଦୂର ହେଇଯିବା। ତାର ବି ୟୁଜ୍ ବି ଆମେ ଆଗକେ ଦେଖମା, ଯେନ୍ ଏଡିସନ୍, ସବଟ୍ରାକ୍ସନ୍, ମଲ୍ଟିପ୍ଲିକେସନ୍, ଡିଭିଜନ୍ ସବୁ କରିପାରମା ଆମେ। ବହୁତ ଇମ୍ପୋର୍ଟାଣ୍ଟ TLM ଟେ। ଆର୍ ଏଟା 10 ଗ୍ରାମ। ଆଉ ଏଟାକେ ଆମେ ୟୁଜ୍ କରି ଡିଫରେଣ୍ଟ ଡିଫରେଣ୍ଟ ସେପ୍ ଆମେ କ୍ରିଏଟ୍ କରିପାରମା, ପିଲାମାନେ ଖେଲି ପାରବେ। ଏଟା ବି ଗୁଟେ ଖେଲବା ପିଲାମାନଙ୍କରଟା। Interlocking cubes. Clay, clay. ବାଃ। ଖୋଲିକରି ଦେଖାମା। ଏଟା ପିଲାମାନଙ୍କର ସେ ଡକ୍ଟରୀ କିଟ୍ ଆମର, ପିଲାମାନେ ଡକ୍ଟର ଡକ୍ଟର ଖେଲବେ। କେତେ ଖୁସିରେ ଖେଲବେ। ଓ, ଏଟା ହଉଛେ ପଜଲ୍, ଯେନେ କି ତାଙ୍କର ରିଜନିଂ ଏବିଲିଟି ବଢ଼ିଆ ବଢ଼ବା। ଇ TLM ବହୁତ ୟୁଜଫୁଲ୍ ଏ, ଯେନେ କି ଆମର 3D shape ଲାଗି। ଆଉ ଏଟା 3ରେ, ଆଉ ଏଟା ମ୍ୟାଗ୍ନେଟିକ୍ ବୋର୍ଡ ଏ, ତାର ବି ୟୁଜ୍ ଜାନମା ଆମେ। ଆଉ ଇଟା ବହୁତ ଇମ୍ପୋର୍ଟାଣ୍ଟ TLM ଟେ, କ୍ୟାଲେଣ୍ଡର ଆଉ କ୍ଲକ୍ ଶିଖବାର୍ ଲାଗି। ଦେଖମା ଇଂଲିଶ ଆଲଫାବେଟ୍ ଟ୍ରେସିଂ କାର୍ଡ ଏଇଟା। ଆମର ଏଇଟା ହେଲା ବ୍ୟଞ୍ଜନ ବର୍ଣ୍ଣ ଛାପା କାର୍ଡ। ଏଇଟା ହେଲା ଆମର ସ୍ୱରବର୍ଣ୍ଣ ଛାପା କାର୍ଡ ଏଇଟା, ଯେନ୍ଟାକି ସ୍ୱରବର୍ଣ୍ଣ ଶିଖିବେ ପିଲାମାନେ। ତାପରେ ପ୍ରାକ୍ ସଂଖ୍ୟା ଅଛି ବହୁତ, ମାନେ ଦେଖ, ଏଥିରେ ତ ବହୁତ ମାନେ ଗଣିତ ଆଉ ଏଥିରେ ଖେଲବାଟା ଗପ ଅଛି ଏଟା। ଆଉ 3D shape ଅଛି, ଏଥିରେ ପିଲାମାନେ ଶିଖିବେ। ଡମି କ୍ଲକ୍ ସେଟା। ଦେଖିପାରୁଥିବ ଏଟା ଜିଗ୍ସା ପଜଲ୍, ଏଟା ବି ବିଲ୍ଡିଂ ବ୍ଲକ୍ ଏଟା। ଆମେ ସୁଡୋକୁ ପଜଲ୍ ଏଟା, ଆମର self rolling board and pen। ବହୁତଟେ ସାମାନ ଅଛେ ଏଟା ଖେଲବାର୍ ଲାଗି, ସବେ ଛୁଆମାନେ ସଧେ ଦେଖିକରି ବଜାବାର୍ ଲାଗି ଟିକେ ଏଟା। ସତ୍ୟ କେନ୍ତା ବଜେଇ ଦଉଛନ୍ ଟିକେ। ଏଇଟା ହଉଛି ଆମର ପେନ୍ ଡ୍ରାଇଭ୍, ଯେନ୍ଟା କି ସବୁ ୟୁଜ୍ ଅଛେ, କେନ୍ TLM କାଣା ବ୍ୟବହାର କରିପାରମା। ଏଥିରେ ପିଲାମାନେ ଆମର ସେପ୍ ଆଉ ଆନିମଲ୍, ଫ୍ରୁଟ୍ସର ନାଁ ଜାନବେ। ଏଟା ଆମର ଡିଜିଟାଲ ଯେନ୍ ଆମେ ସ୍ଲେଟ୍ କହୁଛୁଁ, ଏଟାକି ଆମେ ପିଲାମାନେ ନିଜେ ଲେଖିବେ। ଆଉ ବେଶ, ଆଜି ଏତେ, ଫିର୍ ମିଲମା ଆର ଭିଡ଼ିଓ।